ଜୁହାର ମୋର୍ ସବୁ ଭିଉଅର୍ସ ମାନଙ୍କୁ। ଆଉ ଆଜିର ଡିଶ୍ ଦେଖିକରି ମୁହଁରୁ ପୁରା ପାନି ଆସିଯିବା। ଆଉ ଏଇଟା ବହୁତ ହେଲ୍ଦି ଡିଶ୍ ବି ଆଉ ବହୁତ ଟେଷ୍ଟି ବି। ତ ବନାବାରଟା ବି ବହୁତ ଇଜି। ଆମେ ନର୍ମାଲି ଯେନ୍ତା ଅଟା ଲଗାସୁଁ ରୁଟି କରବାର୍ ଲାଗି, ତ ସେନ୍ତା ଅଟା ଏଟା ଚକଟି ନେଲି ଆଉ କିଛି ଟାଇମ୍ ରେଷ୍ଟ କରବାର୍ ଲାଗି ରଖିଦେଇଛେ। ସେ ଟାଇମ୍ ଭିତରେ ମୁଇଁ ଏଇଟା ଆଲୁ ଭର୍ତ୍ତା ବନେଇ ନେଇଥିଲି। ଆଲୁ ଭର୍ତ୍ତାର ରେସିପିଟା ନାଇଁ ଦେଖି, ଯେନ୍ତା ଅଦା, ପିଆଜ, ଲେସୁନ୍ ଦେଇକରି ଯେନ୍ତି ଭର୍ତ୍ତା ଆମେ ବନାସୁଁ ଆଲୁ ସିଝେଇ କରି, ନର୍ମାଲି ହେନ୍ତା ହିଁ ଭର୍ତ୍ତା ବନେଇନେଲି। ଆଉ ତାପରେ ଏଇଟା ସେଥିର୍ ଉପରେ ପନିରକେ ମୁଇଁ ଟିକ୍ ଟିକ୍ କରି କ୍ରସ୍ କରି କରି ସବୁକେ ଦେଇଦେନି ଆଉ ମିକ୍ସ କରିଦେନି। ଏନେ ଭେଜିଟେବୁଲ୍ ବି ଏଡ଼୍ କଲେ ହେବା। ତ ମୁଇଁ ଆଲୁର ହିଁ ଏଇଟା କରିନେଇଛେ, କିଛି ଭେଜିଟେବୁଲ୍ ଏଡ଼୍ ନାଇଁ କରି। ଭେଜିଟେବୁଲ୍ ବି ଏଡ଼୍ କଲେ ଆହୁରି ଭଲ୍ ହେସି। ତ ଏଇଟା ତାପରେ ଅଟା ଯେନ୍ ତାପରେ ମୁଇଁ ରେଷ୍ଟ କରବାର୍ ଲାଗି ରଖିଥିଲି, ସେଟାକେ ଗୁଲା କରିନେଲି। ଆଉ ଆମେ ରୁଟି ଗୁଲା ଗଲେ ଯେନ୍ ଯେଡ଼େ କରସୁଁ, ସେ ସାଇଜ୍ରେ ରୁଟି ଗୁଲା କରିନେଲି। ବାକି ବେଲଲା ଟାଇମ୍ରେ ପୁରୀ ସାଇଜ୍ରେ ହିଁ ବେଲି ନେଲି, ତାମାନେ ଟିକେ ମୋଟା ମୋଟା ରଖଲି ବେଲବାରଟା। ଏଟା ବେଲି ନଉଛେଁ, ଦେଖିଲେ ହିଁ ଜଣା ପଡ଼ି ଯାଉଛେ ଏକା ମୋଟା ଅଛେ ଆଉ ପୁରୀ ସାଇଜ୍ର ଅଛେ ବୋଲିକରି। ତ ତାପରେ ସେଟା ବେଲି ସାରିଲା ପରେ ଯେନ୍ ମୁଇଁ ଷ୍ଟଫିଂ ଲାଗି ବନେଇଥିଲି ପନିର ଆଉ ଆଲୁର ମିକ୍ସ ଯେନ୍, ସେଟାକେ ତାପରେ ଏଇଟା ମଝିରେ ଦେଇ ଦଉଛେଁ ଆଉ ସେଟାକେ କଭର୍ କ୍ଲୋଜ୍ କରି ନଉଛେଁ। କଭର୍ କଲା ବେଲେ ମୋମୋଜକେ ଯେନ୍ତି କରସନ୍, ସେ ଟାଇପ୍ରେ ହିଁ କରି ନେଇଛେଁ ବୋଲେ ମୋମୋଜ ଏନ୍ତା ବେକ୍ ସାଇଡ଼୍ ଦିଶଛେ ଆଉ ଫୁଲ୍ ଫୁଲ୍ ଏନ୍ତା ଦିଶଛେ, ସୁନ୍ଦର ଦିଶଛେ। ପ୍ଲେନ୍ କଲେ ବି ହେବା, ବାକି ଏଇଟା ବେଶୀ ଭଲ୍ ଲାଗ୍ସି, ସୁନ୍ଦର ଦେଖାଯାଏସି। ତ ସବୁକେ ହେନ୍ତା ଗୁଟେ ଗୁଟେ କରି ମୁଇଁ ବନେଇ ନେଲି ଆଉ ସବୁର ବେକ୍ ସାଇଡ଼୍ ହେନ୍ତା ସେ ମୋମୋଜ ଏନ୍ତା ଏକା ଦିଶଛେ। ସବୁ ଏଇଟା ବନେଇ କରି ରଖି ସାରିଲା ପରେ ସବୁର ଉପରେ ଏଇଟା ତାପରେ ମୁଇଁ ପାନି ଟିକେ ଟିକେ ଲଗେଇ ନଉଛେଁ। ପାନି ଲଗେଇ ନେବାର୍ ମାନେ ହଉଛେ ଏଇଟା ତାୱାରେ ଦେଲେ ଲଟକିବା। ଆରୁ ଯେନ୍ ସାଇଡ଼୍ରେ ଏଇଟା ପାନି ଦିଆ ହେଇଥିଲା, ସେ ସାଇଡ଼୍ରେ ଏଇଟା ତାୱାରେ ଲଟକେଇ ନଉଛେ। ତାୱାକେ ଏଇଟା ମୁଇଁ ସିମ୍ରେ ଆଗରୁ ହିଁ ବସେଇ ଦେଇଥିଲି। ଆଉ ଏଇଟା ସେକବାରଟା ବି ଆମକୁ ସିମ୍ରେ ହିଁ ସେକବାକେ ପଡ଼ବା। ହାଇ କଲେ ଏଇଟା ଜଲିଯିବା ଆଉ ସେକି ନାଇଁ ହୁଏ। ତ ସିମ୍ରେ ହିଁ ସେକି ହେବା। ତ ଏଇଟା ମୁଇଁ ସିମ୍ରେ ସେକି ନେଲି ଆଉ ଗୁଟେ ସାଇଡ଼୍ ଯେତେବେଲେ ସେକି ହେଇଗଲା, ଆର ସାଇଡ଼୍କେ ଏଇଟା ଉଲ୍ଟେଇ ଦେନି ଆଉ ଗ୍ୟାସ୍ରେ ଦେଖେଇ ନଉଛେଁ ଆଉ ସେକି ନେଲି। ସେକି ହେଲେ ହିଁ ଜଣା ପଡ଼ିଯିବା ସବୁ ସେକି ହେଇଗଲା ପରେ। ତ ଏଇଟା ସବୁ ସାଇଡ଼୍ରୁ ହିଁ ଭଲସେ ହିଁ ସେକି ହେଇଯାଇଛେ। ମୁଇଁ ତାୱାକେ ଉଲ୍ଟେ ପୁଲ୍ଟେ ହିଁ ଦେଖେଇ ଦେଇଛେଁ ବୋଲେ ସବୁଆଡ଼ୁ ସେକି ହେଇଯାଇଛେ। ଆଉ ସେକି ହେଇ ସାରିଲା ପରେ ଏଇଟା ମୁଇଁ ତାର୍ ଉପରେ ଘି ଲଗେଇ ନଉଛେଁ। ଘି ଆଇଦର୍ ତେଲ୍ ଜାଣା ବି ଲଗେଇଦେଲେ ହେଇଯିବା, ବାକି ଏଇଟା ମୁଇଁ ଘି ଲଗେଇ ନଉଥିଲି। ସବୁଆଡ଼େ ହିଁ ବଢ଼ିଆ ସେ ପୁରା ମସ୍ତ ଭାବେ ହିଁ ସେକି ହେଇଛେ। ହେନ୍ତା ଉଲ୍ଟେ ପୁଲ୍ଟେ ସବୁଆଡ଼ୁ ହିଁ ତାୱାକେ ଦେଖେଇ ଦେଇଥିଲି ବୋଲେ ଠିକ୍ ଭଲସେ ହିଁ ସେକି ହେଇଯାଇଛେ। ଆଉ ପୁରା ଇଜିଲି ହିଁ ଏଇ ଜିନିଷଟା ହେଇଗଲା। ଆଉ ଏଇଟା ଖାଇବାର୍ ଲାଗି ପୁରା ବହୁତ ଟେଷ୍ଟି ଆଉ ବହୁତ ହେଲ୍ଦି ବି। ବେଶୀ ତେଲ୍ ତୁଲା ବି ଦରକାର ନାଇଁନ, କିଛି ନାଇଁ। ଆଉ ଯେନ୍ ବେକ୍ ସାଇଡ଼୍ଟା ଏଇଟା ଯେନ୍ ସେକିଥିଲି, ଏଇଟା ବି ପୁରା ସେକି ହେଇଯାଇଛେ ଦେଖ। ଏନ୍ତା କରି ଦେଲେ ଗୁଟେ ଡିଫରେଣ୍ଟ ଟାଇପ୍ରେ ସମସ୍ତଙ୍କୁ ପୁରା ବହୁତ ଭଲ୍ ଲାଗ୍ସି ଆର୍ ଖାଇବାର୍ ଲାଗି ପୁରା ଏକ୍ସାଇଟେଡ୍ ଥିସନ୍। ତ ଆଜିର ଭିଡ଼ିଓକେ ଏତ୍କିରେ ଏଣ୍ଡ କରୁଛେଁ।